ଦୀପଂ ଜ୍ୟୋତି ପରଂ ବ୍ରହ୍ମ ଦୀପଜ୍ୟୋତି ଜନାର୍ଦ୍ଦନଂ ଦୀପହ୍ନୋତୁ ପାପଂ ସନ୍ଧ୍ୟାଦୀପଂ ନମୋସ୍ତୁତେ। ଶୁଭ୍ରା କରୋତୁ କଲ୍ୟାଣଂ ଆରୋଗ୍ୟ ସୁଖ ସମ୍ପଦା ଶତ୍ରୁ ବୁଦ୍ଧି ବିନାଶଶ୍ଚ ସନ୍ଧ୍ୟାଦୀପଂ ଦୀପଂ ଜ୍ୟୋତି ନମୋସ୍ତୁତେ। ଆପଣମାନଙ୍କୁ ସମସ୍ତଙ୍କୁ ଶୁଭ ସନ୍ଧ୍ୟା। ମୁଁ ଏଇଟା ସନ୍ଧ୍ୟାର ଆଜିର ଭିଡ଼ିଓ ଦେଉଛେଁ ଏଇଟା। ଆଜି ହଉଛେ ଜାନୁଆରୀ 3 ତାରିଖ ହେଇଗଲାନ। ଜାନୁଆରୀ 3 ତାରିଖ, ଦିନ ହଉଛେ ଶୁକ୍ରବାର। ଆଜିର ଭିଡ଼ିଓ ଯଦି ଆପଣମାନଙ୍କୁ ଭଲ ଲାଗ୍ବା ତାହେଲେ ଦେଖିବେ ଆଉ ଲାଇକ୍ ଟିକେ କରିଦେବେ। ଦେଖୁନ୍, ଏଇଟା ଚାହା ମୁଁ ପିଉଥିଲି ଆରୁ ଏଇଟା ସୁଜି ଟିକେ କରିଥିଲି ଖାଇବାର୍ ଲାଗି। ପନିପରିବା ଆସିଛେ, ତେଣୁ ଏଇଟା ତରକାରୀ କରବାର୍ ଲାଗି ସବୁ ବାହାର କରିଛେଁ। ତାପରେ ଏଇଟା ରୁଟି କରିଥିଲି ରାତିରେ। ରୁଟି, ଶୀତ୍ ଦିନେ ତ ରୁଟି କରାହଉଛେ, ରୁଟି କରିଛେଁ ଏଇଟା। ଆଉ ଦେଖ, ସେକୁଛେଁ ମୁଇଁ। ବହୁତ ଥଣ୍ଡା ଲାଗୁଛେ। ଆରୁ ଏଇ ଜାନୁଆରୀର ପହେଲା ସପ୍ତାହରେ ପ୍ରାୟ ବହୁତ ଶୀତ୍ ଲାଗ୍ସି। ବର୍ଷା ବି ହେଇଯାଇଥିସି, ତେଣୁ ଟିକେ ଟିକେ ବର୍ଷା ବି ଆଗରୁ ଟିକେ ଟିକେ ହଉଥିଲା, ତେଣୁ ତାର ଇହାଦେ ଶୀତ୍ ହଉଛେ। ଅଲଗା ଆଡ଼େ ବି ପ୍ରାୟ ସବୁଆଡ଼େ ଏଇଟା ଶୀତ୍ ହଉଛେ। ସେ ତାପମାତ୍ରା ବଢ଼ି ଯାଉଛେ, ଏଇଟା ଶୀତ୍ର ଏଇଟା ବଢ଼ୁଛେ ଟିକେ। ଦେଖୁନ୍ ଏଇଟା। ଆରୁ ଆପଣମାନଙ୍କୁ ଯଦି ମୋର୍ ଭିଡ଼ିଓ ଭଲ୍ ଲାଗୁଛେ ବେଲେ ପ୍ଲିଜ୍ କମେଣ୍ଟ କରବେ, ସେୟାର କରବେ, ଆରୁ ଲାଇକ୍ ଟେ କରବେ, ଆଉ ସପୋର୍ଟ କରବେ। ମୁଇଁ ପ୍ରତିଦିନ ଭିଡ଼ିଓ ମାନେ ଯାହା ବି କରେ ମୁଇଁ କରମି, ଟିକେ ଟିକେ ଦେଖାବାର୍ କେ ଚେଷ୍ଟା କରମି ଆପଣମାନଙ୍କୁ। ଦେଖିବେ, ଯଦି ଭଲ୍ ଲାଗ୍ବା ବେଲେ ଲାଇକ୍ ଟେ କରିଦେବେ, କମେଣ୍ଟ ବି କରବେ, କହିବେ ମୁଇଁ ଭିଡ଼ିଓ ବନେଇ ହଉଛି କି ନାଇଁ, କି ଆର୍ କେନ୍ତା କଲେ ଭଲ୍ ହେବା ଯେ ଟିକେ କହିବେ। ଏଇଟା ଦେଖୁନ୍, ରୁଟିକେ ଏକାଥରିକେ ଗୁଟ୍ ଗୁଟ୍ କରି ଏଇଟା ସେକବାର୍, ଏକାଥରିକେ ଚାର୍ ପଟ୍, ପାଞ୍ଚ ପଟ୍, ତିନ୍ ପଟ୍ ଏନ୍ତା କରି ମୁଇଁ ସେକୁଛେଁ। ଦେଖୁନ୍, ଆଘୁ ପହେଲା ଗୁଟେ ଦେଇ ସାରିଲା ପରେ ଅଧା ଟିକେ ହେଇଗଲା ପରେ ଆର୍ ଗୁଟେ ଦେବେ, ସେଟା ହେଇ ସାରିଲା ପରେ ଉଲ୍ଟେଇ ଦେଇକରି ଆର୍ ଗୁଟେ ଦେବେ, ସେଟା ହେଇ ସାରିଲା ପରେ ପୁଣି ଆର୍ ଗୁଟେ ଦେଇଦେବେ। ହେନ୍ତା ହେନ୍ତା କରି ସବୁଆଡ଼େ ତାର୍ ତଲ୍ ହେଇ ସାରିଲା ପରେ ଉପରକେ ଲେହେଟା ପୁଲ୍ଟା, ଲେହେଟା ପୁଲ୍ଟା କରି କରି ବନେଇଛନ୍ ବେଲେ ତ ଇହାକେ ଚାରିଟା ପାଞ୍ଚଟା କଲେ ବଢ଼ିଆ ହେସି। ଇଟା କରି ସାରିଲା ପରେ, ଏବେ ଯେନ୍ ଆମର୍ ରୁଟି ସେକା ହଉ କିମ୍ବା ତାକେ କପଡ଼ା ଥି କିମ୍ବା ହେଥି, ତାର ଚଟୁଥି ଦବେଇ ଦବେଇ ଦେଲେ ଗୁଟ୍ ଗୁଟ୍ କରି ତାହା ଭଲ୍ ହେଇକସି। ଏବେ ତ ଫେନି ଏବେ ବୋଲଛନ୍ କିନି ନିଆଁ ଉପରେ, ଡାଇରେକ୍ଟ ନିଆଁ ଉପରେ, ଡାଇରେକ୍ଟ ଯେନ୍ ନିଆଁ ଉପରେ ଆମେ ରୁଟିକେ ଗ୍ୟାସ୍ ଉପରେ ଯେନ୍ ସେକୁଛୁଁ, ଗ୍ୟାସ୍ ଉପରେ ଯେନ୍ ସେକା ଯାଉଛେ, ନିଆଁରେ ତ ସେକସନ୍, ନିଆଁରେ ତ ସେକଲେ ଭଲ୍। ସେଟା ଯେତେବେଳେ କାଠର୍ ଚୁହ୍ଲାରେ, ନିଆଁରେ, ଚୁଲ୍ହିରେ କରୁଥିଲେ ରୁଟି ମାନେ, ସେଟା ସେକସନ୍ ନିଆଁରେ ଦେଇକରି। କିନ୍ତୁ ଇ ଯେନ୍ ଗ୍ୟାସ୍ରେ ଡାଇରେକ୍ଟ ଦେଇକରି ରୁଟି ସେକବାର୍ଟା ଟିକେ ଏବେ ଦେହ ପକ୍ଷେ ଖରାପ୍ କରୁଛେ ବୋଲୁଛନ୍ ଆର୍ କହୁଛନ୍। ତେଣୁ ମୁଇଁ ହେଦିନୁ ବେଶୀ ଆରୁ ହେନ୍ତା ରୁଟି ସେକାଥି, ରୁଟି ନିଆଁରେ ନି ଦେବାର୍, ଏନ୍ତା କରି କରୁଛେଁ, ତାୱା ଉପରେ କରୁଛେଁ। ଆରୁ ବହୁତ୍ ଭିଡ଼ିଓ ମାନକୁ, ୟୁଟ୍ୟୁବ୍ ମାନକୁ ବି ଦେଖଉଥିସନ୍, କହୁଥିସନ୍ ଯେ ଡାଇରେକ୍ଟ ଗ୍ୟାସ୍ର ନିଆଁରେ ଦେଲେ ଭଲ୍ ନି ବୋଲିକରି। କିନ୍ତୁ ଆମେ ତାୱା, ଯେହେତୁ ତାୱା ବ୍ୟବହାର୍ କରୁଛେଁ, ତାୱା ଉପରେ କଲେ ବି ସେଟା ହଉଛେ। ତେଣୁ ଏଟାକେ ଏନ୍ତା କରି କରିଦଉଛେଁ। ତାପରେ ଏଇଟା ହେଇସାରିଲା ପରେ ଅଧାରୁ ଅଧିକ୍ ପୁରା ହେଇଯାଇଥିସିନ, ତାକେ ଆର୍ ଟିକେ ଫୁଲବାର୍ ଲାଗି ଆର୍ ଟିକେ ଟିକେ, ଦେଖୁନ୍, ସବୁକେ ମୁଇଁ କାଢ଼ିଦେମି। ଆରୁ ହେଇସାରିଲା ପରେ ପଟେ ପଟେ କରି, ପଟେ ପଟେ କରି ପୁଣି ତାହାକେ ମୁଇଁ ଆର୍ ଘାଏ ଘାଏ ହେ ଯେନ୍ ଆମର୍ ତାୱା ଚଟୁ ଯେନ୍ ଅଛେ, ସେଥିରେ ଦବେଇ ଦବେଇ ଦେମି କିମ୍ବା କପଡ଼ାରେ ବି ସାଇଡ଼୍ ସାଇଡ଼୍କେ ଦବେଇ ଦେଲେ ତାହାପରେ ଆପେ ଫୁଲିଯିବା। କିନ୍ତୁ ରୁଟିକେ ଭଲ୍ସେ ଯଦି ଆମର୍ ସେ ତାକେ ଚଟକିଲା ବେଲକେ ଭଲ୍ କରି ସେଟା ଚଟକା ହେଇଥିବା, ଭଲ୍ସେ ହେଇଥିବା ବେଲେ ଅଟୋମେଟିକ୍ ସେଟା ଫୁଲି ଆଏସିନ। ଆରୁ ରୁଟି ସେଟା କଅଁଲ୍ ହେସି, ଆରୁ ଭଲ୍ସେ ଫୁଲ୍ଲେ ଯାକର୍ ତାର୍ ଟିକେ ଭଲ୍ ଲାଗ୍ସି, ନାହେଲେ ଟାଣ୍ ହେଇଗଲେ ଭଲ୍ ନି ଲାଗେ। ଆଉ ଶୀତ୍ ଦିନେ ତ ଦେଖୁନ୍, ଇଟା ଶୀତର୍ ମାତ୍ରା ଟିକେ ଅଧିକା ଅଛେ ଯେ ତାହା ଇଟା ହେଇଯାଏସି। ଦେଖୁନ୍, ଇଟା ସବୁକେ ମୁଇଁ କାଢ଼ିଦେଲି, ନେଇଗଲି। ଆରୁ ଇଟାକେ ପୁଣି ଆର୍ ଥରେ ଥରେ ଆନ୍ମି। ଆରୁ ଦେଖୁନ୍, ଇଟାକେ ନିଆଁରେ ଚାରିପଟେ ତାର୍ କନ୍ ମନକୁ ଯେନ୍ ତାକେ ଦବେଇ ଦେମି ବେଲେ ତାର୍ ଅଟୋମେଟିକ୍ ସେଟା ଫୁଲି ହେଇଯିବା ଆର୍ ବଢ଼ିଆ ହେବା, ଆର୍ ଟିକେ ଫୁଲି ଆସ୍ବା ରୁଟି। ଦେଖୁନ୍, ଇଟା ଏନ୍ତା ହଉଛେ, କହେବେ ଭଲ୍ ହଉଛେ କି ନି ଯେ। ମୁଇଁ ହେଥିର୍ଲାଗି ଆର୍ ନିଆଁରେ ଡାଇରେକ୍ଟ ଆର୍ ନି ଦେବାର୍ ନ ରୁଟି, ଏନ୍ତା କରି କରୁଛେଁ। କଲେ ଭଲ୍ ହେସି। ଇଟା ଦେଖ, ଫୁଲି ଆଏସି। ଦେଖୁନ୍, ଏ ଦେଖ, ଫୁଲି ଯାଉଛେ ଆପେ। ଏନ୍ତା କରିଦେବେ ବେଲେ ଫୁଲି ଆଏବା ଆର୍ ଭଲ୍ ହେଇଯିବା। ଫୁଲି ଆଏଲା ଭଲ୍ସେ ପୁରା ଦୁହି ସାଇଡ଼୍ରେ ଭଲ୍ କରି। ପୁରା ଆଗରୁ ତ ସିଝି ଯାଇଥିସି ପୁରା, ତାର୍ ଆର୍ ଟିକେ ନିଆଁରେ ହେନ୍ତା ଦେଖେଇଦେଲେ ହେଇଯାଏସି। ଏସବୁକେ ହେନ୍ତା କରି କରି ମୁଇଁ କରିଦେଲି। ଆରୁ ତାପରେ ତାହାକେ ତଲ୍ ଯାହା ଥିଲା ସେଟାକେ ଉପର୍କେ କରିଦେଲି। ରୁଟି ରଖାଥି ରଖ୍ଲେ ବି ହେବା, ଯେନ୍ ମାନେ ରୁଟି ସେକା ନିନ, ତାହାକେ ଯଦି ଅଲଗାଥି ରହୁଥିଲେ ତଲ୍ଟାକେ ଉପର୍ କରିଦେଇକରି ପୁଣି ଆର୍ କାହା ତାହାକେ ଢାପିଦେଲେ ତାହା କଅଁଲ୍ ହେଇକରି ରହିଥିସି। ଆର୍ ରୁଟି ସେକାଥି ତ ସମସ୍ତେ ପ୍ରାୟ ଏଭେ ରଖୁଛନ୍ ରୁଟି ରଖାଥି। ଇହାଦେ ଯେନ୍ ପନିପରିବା ଥିଲା ଏଇଟା, କୁବି, ଆଲୁ, ପାତଲଘଟା ଏନ୍ତା କରି ମୁଇଁ ଏଇଟା ରାତିରେ ତରକାରୀ ଟିକେ କରୁଛେଁ ସବୁ ଦେଇକରି। ଦେଖୁନ୍, ସବୁ ତେଲ୍ ତୁଲା ଦେଇଦେଲି ଆର୍ ପାତଲଘଟା ଦେଇଦେଲି, ପାତଲଘଟା କାଟି ଦେଇଦେଲି ଆରୁ ନୁନ୍ ଦଉଛେଁ, ପନିପରିବା ଦେଇଦେମି ଆରୁ ଗୁଣ୍ଡ ମସଲା ଅଛେ, ବଟା ମସଲା। ଇହାଦେ ରାତିରେ ନି ଦିନ ସକାଲେ ବଟା ମସଲା କରିଥିଲି। ଇହାଦେ ଗୁଣ୍ଡ ମସଲା ମାନେ ସବୁ ହଲ୍ଦି ମସଲା, ଜିରା ଗୁଣ୍ଡ, ଧନିଆ ଗୁଣ୍ଡ, ହଲ୍ଦି, ନୁନ୍ ଏନ୍ତା କରି ଦେଇଦେମି। ଆର୍ ପାତଲଘଟାକେ ଭଲ୍ କରି ବିଲେଇଦେମି ଆରୁ ଏନ୍ତା କରିଦେଲେ ବି ହେସି। ପାତଲଘଟା ପୁରା ବିଲି ଗଲା ପରେ ତାହାକେ ପ୍ରେସର୍ କୁକର୍ରେ ଅଲ୍ପ ପାଏନ୍ ଦେଇକରି ଖାପିଦେମି ବେଲେ ତାହା ହେଇଯିବା। ଫୁଲକୁବି ତ ତାହାକେ କମ୍ ସିଟି ଦେଇଦେଲେ ବି ତାହା ହେଇଯିବା। ଆଲୁ ଦେଖୁନ୍, ସବୁ ତୁନସା ଏଇଟା ଆଲୁ, ପାତଲଘଟା ବିଲି ଗଲା ପରେ ନୁନ୍ ଦେଇଦେଲି, ଯେହେତୁ ପାତଲଘଟା ବିଲି ଗଲା ଆରୁ ସେ ମସଲା ତାହାକେ କଷିଦେଲି। ସେ ମସଲା ହେଇଗଲା ପରେ, ପାତଲଘଟା ବିଲି ଗଲା ପରେ ତାହାକେ ଦେଇଦେମି କୁବି କୁବା ସବୁ। ଆରୁ ତାହା ହେଇକରି ପଛେ ଟିକେ ଅଲ୍ପ ପାଏନ୍ ଦେଇଦେମି ବେଲେ ହେଇଯିବା। ଦୁଇ ତିନିଟା ସିଟି ଦେଇଦେଲେ ତାହା ହେଇଯିବା ତରକାରୀ। ଆଲୁକେ ବି ଛୋଟ୍ ଛୋଟ୍ କରି କଟା ହେଇଛେ, ଯେହେତୁ ଫୁଲକୁବି ଦିଆହେଇଛେ। ଏନ୍ତା କରିଦଉଛେଁ। ଦେଖୁନ୍, ଏଇଟା ରୁଟି ଆରୁ କୁବି, ଆଲୁ, ପନିପରିବା ଏନ୍ତା ତରକାରୀ, ଚନା, ମଟର୍ ଚନା, ଆଲୁ, କୁବି ଏନ୍ତା କରି ଯେନ୍ ଅନା ହେଇଥିଲା ପନିପରିବା, ଏଥିରେ ସବୁ କଷି ଦେଇକରି ଟିକେ ପାଏନ୍ ଦେଇଦେମି ଆରୁ ସିଟି ଲଗେଇଦେମି, ହେଇଯିବା। ଆରୁ ମୁଇଁ ଏନ୍ତା କରି ଯାହା ବି ଘରେ କରୁଛେଁ, ଟିକେ ଟିକେ ଆପଣମାନଙ୍କୁ ଦେଖାବାର୍କେ ଚେଷ୍ଟା କରମି। ଆପଣମାନଙ୍କୁ ଯଦି ଭଲ୍ ଲାଗ୍ବା ତାହେଲେ ଦେଖିବେ ଆର୍ କହେବେ। ମୋର୍ ଚ୍ୟାନେଲ୍କେ ଯଦି ଆପଣମାନେ ନୂଆ ହେଇକରି ଆଇଛନ୍, ତାହେଲେ ଯଦି ଦେଖୁଛନ୍, ମୋର୍ ଭିଡ଼ିଓ ଯଦି ବର୍ତ୍ତମାନ ଦେଖୁଛନ୍, ତାହେଲେ ପ୍ଲିଜ୍ ଦେଖୁନ୍, ଲାଇକ୍ଟେ କରିଦେବେ, ଯଦି ଦେଖୁଥିବେ ସପୋର୍ଟ କରବେ ଆଣ୍ଡ ସବସ୍କ୍ରାଇବ୍ କରବେ। ଯେନ୍ତା ପ୍ରତିଦିନ ମୁଇଁ ସବସ୍କ୍ରାଇବ୍ କରିଦେଇଥିବେ ବେଲେ ପ୍ରତିଦିନ ଯେନ୍ ମୁଇଁ ଭିଡ଼ିଓ ଗୁଡ଼ାକ ଦେମି, ଆପଣମାନଙ୍କର ପାଖକୁ ପହଞ୍ଚିଯିବା। ଆପଣମାନଙ୍କର ଯଦି କୌଣସି ପ୍ରଶ୍ନ ଥିବା, ତାହେଲେ ନିଶ୍ଚିତ ପଚରାବେ, କହିବେ। ମୁଇଁ ବହୁତ ଦିନ ହେଲାନ ୟୁଟ୍ୟୁବ୍ କରିଛେଁ, ବାକି କଣ୍ଟିନ୍ୟୁ ନି ଥାଇ, କଣ୍ଟିନ୍ୟୁ ମୁଇଁ ଭିଡ଼ିଓ ଗୁଡ଼ାକ ନି ଦେଉଥି। ବର୍ତ୍ତମାନ ଏଇ ନୂଆ ବର୍ଷ ଭାବୁଛେଁ ପ୍ରତିଦିନ ଯାହା ବି ଟିକେ ବି ହେଉ ଭିଡ଼ିଓ ଟିକେ କରମି ଆର୍ ପ୍ରତିଦିନ ତାହାକେ ଭିଡ଼ିଓ ଦେବାର୍ ଲାଗି ଚେଷ୍ଟା କରମି। ଆଉ ସର୍ଟ ଭିଡ଼ିଓ ଗୁଡ଼ିକ ବି ମୋରଟା ଆସୁଛି, ଆପଣମାନେ ଦେଖିବେ। ଯଦି ଭଲ୍ ଲାଗ୍ବା ବେଲେ ଲାଇକ୍ ଟେ କରବେ ଆର୍ ଦେଖିବେ। ମୋର୍ ସର୍ଟ ଭିଡ଼ିଓ ଗୁଡ଼ାକ ବି ମୁଇଁ ଦେସି, କରୁଛେଁ। ଆପଣମାନଙ୍କୁ ଅନୁରୋଧ, ମତେ ଚ୍ୟାନେଲ୍କେ ଟିକେ ସପୋର୍ଟ କରୁନ୍ ଆଉ ସବସ୍କ୍ରାଇବ୍ କରୁନ୍। ଦେଖୁନ୍, ମୂଲରୁ ଶେଷ ପର୍ଯ୍ୟନ୍ତ ଦେଖିବେ, ଯଦି ଭଲ୍ ଲାଗ୍ବା କହେବେ। ଠିକ୍ ଅଛି, ଦେଖୁନ୍। ଆପଣମାନେ ଯଦି ପହେଲା ହେଇକରି ମୋର୍ ଚ୍ୟାନେଲ୍କେ ଦେଖୁଛନ୍, ତାହେଲେ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ ଯେନ୍, ଆର୍ ସବସ୍କ୍ରାଇବ୍ କଲା ପରେ ଯେନ୍ ଅଲ୍କେ ସିଲେକ୍ଟ କରିଦେବେ। ସେଥିରେ ଯେଉଁ ଅଲ୍କେ ସିଲେକ୍ଟ କରିଦେଇଥିଲା, ସେଟା ପ୍ରତିଦିନ ଯେନ୍ ମୁଇଁ ଭିଡ଼ିଓ ଗୁଡ଼ାକ ଦେବି, ସେଟା ତାର୍ ନୋଟିଫିକେସନ୍ ଗୁଡ଼ିକ ଆସ୍ବା। ତେଣୁ ଯଦି ଏପର୍ଯ୍ୟନ୍ତ ଯଦି ସବସ୍କ୍ରାଇବ୍ କରିନାହ, ତାହେଲେ ପ୍ଲିଜ୍ ସବସ୍କ୍ରାଇବ୍ ମାଇ ଚ୍ୟାନେଲ୍। ଠିକ୍ ଅଛି, ଆଜିର ଭିଡ଼ିଓ ଦେଖୁନ୍ ତାହେଲେ।